Hello student, welcome to my class. ଦେଖ ପିଲେ, ଆଜି ହେଲା ଆମର 8 ନମ୍ବର ଦିନ ଆଉ କ୍ଲାସ୍ ନମ୍ବର 8। ଆଜି ଆମେ ପଢ଼ମୁ ଦିଗ ବିଷୟରେ, ତାର୍ ସଙ୍ଗେ ସଙ୍ଗେ ଆର୍ କେତେଟା ଜିନିଷ୍ ବିଷୟରେ ବି ପଢ଼ମୁ। ଆଜି ଆମର ଟପିକ୍ ହେଲା ଦିଗ ଆଉ କୋଣ। ଦିଗକେ ଇଂରାଜୀରେ କହେସନ୍ ଡାଇରେକ୍ସନ୍, DIRECTION, direction. କୋଣ ମାନକେ କହେସନ୍ କର୍ଣ୍ଣର, CORNER। ହେଲା, ଦେଖ ପିଲେ, ଦିଗକେ କହେସନ୍ ଡାଇରେକ୍ସନ୍, କୋଣକେ କହେସନ୍ କର୍ଣ୍ଣର। ଏତ୍କି ବୁଝିଗଲ? ଦେଖ, ଆମର କେତେଟା ଦିଗ ରହେସି ପିଲେ? ଦେଖ, ଚାରଟା ଦିଗ, ଏକ, ଦୁଇ, ତିନ୍, ଚାର୍। ଚାରଟା ଦିଗ କାଣା? ଉତ୍ତର, ଦକ୍ଷିଣ, ପୂର୍ବ, ପଶ୍ଚିମ। ଚାରଟା ଦିଗ। ଉତ୍ତରକେ ଇଂରାଜୀରେ କହେସନ୍ ନର୍ଥ, ଦକ୍ଷିଣକେ ଇଂରାଜୀରେ କହେସନ୍ ସାଉଥ, ପୂର୍ବକେ ଇଂରାଜୀରେ କହେସନ୍ ଇଷ୍ଟ, ପଶ୍ଚିମକେ ଇଂରାଜୀରେ କହେସନ୍ ୱେଷ୍ଟ। ଇନ ତମକେ ଗୁଟେ ମୁଇଁ କ୍ୱେଶ୍ଚିନ୍ ପଚାରୁଛେଁ ପିଲେ, ତମେ କମେଣ୍ଟ କରବ ଯେ ସୂର୍ଯ୍ୟ କେନ୍ ଦିଗେ ଉଦୟ ହେସି ଆର୍ କେନ୍ ଦିଗେ ଅସ୍ତ ହେସି? ମାନେ ସନରାଇଜ୍ ବୋଲେ ସୂର୍ଯ୍ୟ କେନ୍ ବାଟୁ ଉଦୟ ହେସନ୍ ଆର୍ କେନ୍ ଦିଗେ ଅସ୍ତ ହେସନ୍? ଇଟା ତମେ କମେଣ୍ଟ ସେକ୍ସନରେ କମେଣ୍ଟ କର। ଦେଖ, ଉତ୍ତରକେ କହେସନ୍ ନର୍ଥ, ଦକ୍ଷିଣକେ କହେସନ୍ ସାଉଥ, ପୂର୍ବକେ କହେସନ୍ ଇଷ୍ଟ, ପଶ୍ଚିମକେ କହେସନ୍ ୱେଷ୍ଟ। ଦେଖ, ମୁଇଁ କହିଦଉଛେଁ ପିଲେ, ଦେଖ, ଇ ଲଗେ ଗୁଟେ ଲୁକ ଅଛେ, ହେଲା, ମନେକର ଇ ସେଣ୍ଟର ଥି ଅଛେ, ଆର୍ ତାର୍ ଫେସ୍ ଅଛେ ଇ ବାଟେ, ହେଲା, ଇ ବାଟେ ମୁହୁଁ କରିକିନା ଅଛେ ସେ ଲୁକ, ମଝିରେ ଅଛେ ଆର୍ ଇ ବାଟେ ମୁହୁଁ କରିକିନା ଅଛେ, ବୋଲେ ଯେନ୍ ସିଧା ଅଛେ କି ନି, ଇତାକେ କହେସନ୍ ନର୍ଥ। ନର୍ଥ ମାନେ ଇଟା ହେଲା ଆମର୍ ଉତ୍ତର ଦିଗ୍, ଠିକ୍ ହେଲା। ତାପରେ ତାର୍ ଖାଇ ହାତେ, ଖାଇ ହାତେ, ବୁଝଲ କି ନି? ତାର୍ ଖାଇବା ହାତେ କେନ୍ ଦିଗ ରହେଲା ପିଲେ? ଇଟା ଆମର୍ ଇଷ୍ଟ। ଇଷ୍ଟ ବୋଲେ କାଣା ପିଲେ? ପୂର୍ବ। ଇଷ୍ଟ ବୋଲେ କାଣା? ପୂର୍ବ ଦିଗ, ହେଲା। ତାର୍ ପଛ୍ ବାଟେ କେନ୍ ଦିଗ ରହେଲା ପିଲେ? ପୁରା ପଛ୍ ବାଟେ, ତାର୍ ମୁହଁ ସାମ୍ନା ଥି ତ ଉତ୍ତର ରହେଲା, ତାର୍ ପଛ୍ ବାଟେ ରହେଲା ପିଲେ ସାଉଥ। ସାଉଥ ବୋଲେ କେନ୍ ଦିଗ ପିଲେ? ଦକ୍ଷିଣ। ଏତ୍କି ବୁଝିଲ? ଆଗେ ଦେଖ, ତାପରେ ଆସ୍ଲା ତାର୍ ଡେବ୍ରି ହାତେ, ହେଲା। ତାର୍ ଡେବ୍ରି ହାତେ କେନ୍ଟା ଅଛେ ପିଲେ? ଦେଖ, ଡେବ୍ରି ହାତ ବି କହେସୁଁ, ଆର୍ ଇଟା left hand side, right hand side, ଇଟା ମାନେ ତ ତମେ ଜାନିଥିବ ନା, ହେଲା। ତାର୍ ଇ ଡିରେକ୍ସନରେ, ଇ ହାତେ କେନ୍ଟା ଅଛେ ପିଲେ? ୱେଷ୍ଟ ଅଛେ। ୱେଷ୍ଟକେ କାଣା କହେସନ୍ ପିଲେ? ପଶ୍ଚିମ କହେସନ୍। ପଶ୍ଚିମ। ବୁଝିହେଲା? ଇଛନ୍ ତମେ ଜାନଲ ଉତ୍ତର, ଦକ୍ଷିଣ, ପୂର୍ବ, ପଶ୍ଚିମ। ଉତ୍ତର, ଦକ୍ଷିଣ, ପୂର୍ବ, ପଶ୍ଚିମ। North, south, east, west. North, south, east, west. ବୁଝିହେଲା ପିଲେ? ଇଟା ହେଲା ଆମର୍ ଦିଗରଟା। ଦେଖ, ଆମେ ତ ଇଟା ଦିଗ ବିଷୟ ଥି ଜାନଲୁ, ହେନ୍ତି କାଣା ଅଛେ? କୋଣ ମାନେ ବି ଅଛେ। କୋଣକେ ଇଂରାଜୀ ଥି କାଣା କହେସନ୍? କର୍ଣ୍ଣର କହେସନ୍। ପହେଲା କୋଣର ନାଁ ହେଲା ପିଲେ ଅଗ୍ନିକୋଣ। 2 ନମ୍ବର କୋଣ ହେଲା ଐଶାନ୍ୟ କୋଣ। 3 ନମ୍ବର କୋଣ ହେଲା ନୈଋତ କୋଣ। 4 ନମ୍ବର କୋଣ ହେଲା ଆମର ବାୟୁ କୋଣ। ଇ କୋଣ ମାନଙ୍କର ନାଁ ତମେ ନାଇଁ ଜାନିଥିବ, ପହେଲା ଶୁନୁଛ ବୋଲେ ଭଲକିନା ଦେଖ। ଅଗ୍ନିକୋଣ କାହାକେ କହେସନ୍? ସାଉଥ ଇଷ୍ଟ। ସାଉଥ ଇଷ୍ଟର ଜାଗାକେ କାଣା କହେସନ୍? ଅଗ୍ନିକୋଣ। ଦେଖ, ସାଉଥ ଆର୍ ଇଷ୍ଟ। ସାଉଥ ବୋଲେ କେନ୍ଟା? ଇଟା, ଇଟା ହେଲା ସାଉଥ। ଇଷ୍ଟ ବୋଲେ କେନ୍ଟା ପିଲେ? ଇଟା ଇଷ୍ଟ। ସାଉଥ ଇଷ୍ଟ ମାନେ ପୂର୍ବ ଦକ୍ଷିଣ। ତମେ ଏଟାକେ ପୂର୍ବ ଦକ୍ଷିଣ ବି କହିପାର, ନାଇଁ ହେଲେ ଦକ୍ଷିଣ ପୂର୍ବ ବି କହିପାର। ଇ ଯେନ୍ କୋଣ ନି ଆସ୍ଲା, ଇ ମଝିର୍ ଏରିଆ, ଇ ମଝିର୍ ଏରିଆ, ଇଟାକେ କହେସନ୍ ଆମର୍ କାଣା? 1 ନମ୍ବରଟା, ଅଗ୍ନିକୋଣ ବୋଲିକିନା କହେସନ୍। ଇ ଏରିଆକେ, ଇ ମଝିରୁ ଇ ଏରିଆକେ କହେସନ୍ ଅଗ୍ନିକୋଣ। ଇ ସିଧାକେ ଇ ବାଟେ ପୁରା ପଛକେ କାଣା କହେସନ୍? ଇଟାକେ ଦକ୍ଷିଣ କହେସନ୍। ତାର୍ ଖାଇ ହାତେ କାଣା କହେସନ୍? ପୂର୍ବ କହେସନ୍। ଲେକିନ୍ ଇ ମଝିଥି ଯେନ୍ ଏରିଆ ରହିଗଲା, ଏଟାକେ କହେସନ୍ ସାଉଥ ଇଷ୍ଟ ଏରିଆ, ଆର୍ ଓଡ଼ିଆ ଥି କହେସନ୍ ଅଗ୍ନିକୋଣ। ଏଟା ବୁଝିଗଲ? ତାପରେ ଦେଖ, ଐଶାନ୍ୟ କୋଣ। ଐଶାନ୍ୟ କୋଣ କାହାକେ କହେସନ୍? ନର୍ଥ ଇଷ୍ଟ। କାଣା କହେସନ୍ ପିଲେ? ନର୍ଥ ଇଷ୍ଟ। ନର୍ଥ ମାନେ କେନ୍ଟା? ଇଟା। ଇଷ୍ଟ ମାନେ କେନ୍ଟା? ଇଟା। ତ ଇ ମଝିଥି ଯେନ୍ କୋଣ ନି ବନୁଛେ, ଇଟାକେ କହେବେ ଐଶାନ୍ୟ କୋଣ। ଇ ଲଗେ 2 ଲେଖଲି ମାନେ ଇଟା 2 ନମ୍ବର କୋଣ, ଯେନ୍ଟା କି ହେଲା ଐଶାନ୍ୟ କୋଣ। ବୁଝିହେଲା? ଇ ମଝିଟାକେ କାଣା କହେସନ୍? ଐଶାନ୍ୟ କୋଣ। ନର୍ଥ ଇଷ୍ଟ, ନର୍ଥ ଇଷ୍ଟର ମଝିର ଜିନିଷ୍କେ ଐଶାନ୍ୟ କୋଣ କହେସନ୍। ତାପରେ ଦେଖ ପିଲେ, ନୈଋତ କୋଣ କେନ୍ଟା ଇଟା? ସାଉଥ ୱେଷ୍ଟ। ଦେଖ, ଇଟା ହେଲା ସାଉଥ, ଇଟା କେନ୍ଟା ହେ ପିଲେ? ଇଟା ହେଲା ସାଉଥ, ଆର୍ ୱେଷ୍ଟ ହେଲା ଇଟା, ହେଲା, ମାନେ ଦକ୍ଷିଣ ପଶ୍ଚିମ, ଦକ୍ଷିଣ ପଶ୍ଚିମ। ଇ ମଝିଥି ଯେନ୍ କୋଣ ବନବା, ଇଟାକେ ଆମେ କହେମୁ ନୈଋତ କୋଣ। ଇଟା ହେଲା 3 ନମ୍ବରଟା। ଦେଖ, 1 ନମ୍ବରଟା ହେଲା ଇଟା ଅଗ୍ନିକୋଣ, 2 ନମ୍ବରଟା ହେଲା ଇଟା ଐଶାନ୍ୟ କୋଣ, 3 ନମ୍ବରଟା ହେଲା ଆମର୍ ନୈଋତ କୋଣ। ଏତିକି ବୁଝିଗଲ ପିଲେ? କେନ୍ଟା? ସାଉଥ ୱେଷ୍ଟରଟା। ତମେ ସାଉଥ ୱେଷ୍ଟ କରି କହିପାର କି ୱେଷ୍ଟ ସାଉଥ ବି କହିପାର। ଦକ୍ଷିଣ ପଶ୍ଚିମ କହିପାର କି ପଶ୍ଚିମ ଦକ୍ଷିଣ ବି କହିପାର। ଇ ମଝିର୍ ଏରିଆକେ କାଣା କହେମୁ ଆମେ? ନୈଋତ୍ୟ କୋଣ କହେମୁ। ତାପରେ ଆସଲା ପିଲେ ବାୟୁ କୋଣ, ଇ ମଝିରଟା, ଏଟାକେ କହେସନ୍ ବାୟୁ କୋଣ। ବୁଝିପାରଲ? କେନ୍ଟା ଆସବା ବାୟୁ କୋଣ ତି? North west. ଇଟା ହେଲା ନର୍ଥ ଆର୍ ଇଟା ହେଲା ୱେଷ୍ଟ। ଇ ମଝିର କୋଣ, ଇ ଜାଗାକେ କହେମୁ ଆମେ ନର୍ଥ ୱେଷ୍ଟ। ଇଟାକେ ଆମେ ଉତ୍ତର ପଶ୍ଚିମ ବି କହିପାରୁଁ କି ପଶ୍ଚିମ ଉତ୍ତର ବି କହିପାରୁଁ। ଇଟା ହେଲା ଆମର୍ 4 ନମ୍ବର କୋଣ। ଏତ୍କି ବୁଝିପାରଲ ପିଲେ? ଦେଖ, କେତେ ଭଲ୍ କିନା ମୁଇଁ ତମକେ ବୁଝେଇଦେଲି। ଇ ଜିନିଷ୍ରେ ତମେ କେଭେ କନଫ୍ୟୁଜ୍ ହେବାର୍ ନେଇନା। ତମେ ୱାର୍ଡ଼ ମାନକେ ପ୍ରାକ୍ଟିସ୍ କର ଆର୍ ଭଲ୍ କିନା ତମେ ଦେଖ ଆର୍ ବୁଝ ଯେ କେନ୍ ଲଗେ କାଁ କାଣା ହଉଛେ। ଆର୍ କିଛି ବି ତମକେ ଯଦି ଡାଉଟ୍ ଲାଗୁଛେ ବୋଲେ କମେଣ୍ଟ ସେକ୍ସନରେ କମେଣ୍ଟ କର। ଇଛନ୍ ମୋର୍ ଗୁଟେ କୋଶ୍ଚିନ୍ ଅଛେ ପିଲେ। ମୋର୍ ଗୁଟେ କୋଶ୍ଚିନ୍ କେନ୍ଟା ଏ, ଯେନ୍ ଭଗବାନ ରାମ ଅଛନ୍, ତାକର୍ ବାପାର ନାଁ କାଏଁ ପିଲେ? କମେଣ୍ଟ ସେକ୍ସନରେ କମେଣ୍ଟ କର, ଠିକ୍ ଅଛେ? ତାକର୍ ବାପାର ନାଁ ହେଲା ଦଶରଥ। ଦଶରଥ। ମୁଇଁ ତ ଏବେ କହିଦେଲି ନା ପିଲେ, ଫେର୍ ବି ତମେ କମେଣ୍ଟ କର। ତାକର୍ ବାପାର ନାଁ ହେଲା, ରାମ ଭଗବାନର ବାପାର ନାଁ ହେଲା ଦଶରଥ। ଇମାନକେ ଦଶରଥ କାଏଁ ଯେ କହୁଥିଲେ ନା ପିଲେ, ଇମାନକର୍ ଲଗେ ଗୁଟେ ସ୍କିଲ୍ ଥିଲା, ଗୁଟେ କୌଶଳ ଥିଲା, ହେଲା, ଗୁଟେ ଟ୍ୟାଲେଣ୍ଟ ଥିଲା। ସେ ଟ୍ୟାଲେଣ୍ଟ କାଣା କି ଇମାନେ ଯେନ୍ 10ଟା କୋଣ ନି ଥିଲା କେଁ, 10ଟା ଦିଗ, 10ଟା ଦିଗ, ବୁଝଲ? 10ଟା ଦିଗକେ କାଣା କରି ପାରୁଥିଲେ କି 10ଟା କୋଣ ବି କହ, ଯାହା ବି ମୁଇଁ ତମକେ ବୁଝଉଛେଁ, କୋଣ ଆର୍ ଦିଗ ବିଷୟ ଥି ଇଛନ୍ ମୁଇଁ ବୁଝାଲି କି ନି ତମକେ? ତ 10ଟା ଡାଇରେକ୍ସନରେ, 10 ଆଡ଼େ, ହେଲା, 10ଟା ରାସ୍ତାନେ ସେମାନେ ଏଖା ସାଙ୍ଗେ ତୀର ଚଲେଇ ପାରୁଥିଲେ, ଧନୁଶର ୟୁଜ୍ କରିକିନା, ହେଲା, ଧନୁଶରରେ ସେମାନେ କାଣା କରି ପାରୁଥିଲେ? ତୀର ଚଲେଇ ପାରୁଥିଲେ, ବୁଝଲ? କେନ୍? ଦଶରଥ, ଯେନ୍ କି ରାମ ଭଗବାନର ବାପା, ତାକର୍ ପିତା, ଫାଦର, ବୁଝିପାରଲ? ତ ସେ କାଣା କରୁଥିଲେ ନା, 10ଟା ଦିଗ, କେତେଟା? 10ଟା ଡାଇରେକ୍ସନ୍ ଥି ସେମାନେ କାଣା କରି ପାରୁଥିଲେ ନା, ସେମାନେ ମୁଭ୍ କରି ପାରୁଥିଲେ, ଗତି କରିକିନା ତୀର ମାରି ପାରୁଥିଲେ, ବୁଝଲ? ସେଥିର୍ ଲାଗି ସେମାନଙ୍କର ନାଁ ହେଲା ଦଶରଥ। 10ଟା ଦିଗ କେନ୍ଟା ଦେଖ ପିଲେ, ଇଟା ହେଲା ପିଲେ ଆମର ଚାରଟା ଦିଗ, ଆର୍ ଇଟା ହେଲା ଚାରଟା କୋଣ, ବୋଲେ 4 ପ୍ଲସ୍ 4 କେତେ ହେଲା? 8 ହେଲା କି ନି? ଚାରଟା ଦିଗ ତ ଆମର ଇ ଲଗେ ହେଇଯାଉଛେ, ଆର୍ ଚାରଟା କୋଣ ଇ ଲଗେ ହେଇଯାଉଛେ। ଇ ଦୁଇଟା ମିଶିକିନା ଟୋଟାଲ ଆଠଟା ଡାଇରେକ୍ସନ୍ ଆମର ବନିଗଲେ, ଆଠଟା ବାଟେ ହେଇଗଲା। ଆର୍ ବାକି ରହେଲା ଦୁଇଟା, ଯେ ଲୋକ ଇଟା ଯଦି ଇ ଲଗେ ଗୁଟେ ଲୋକ୍ ଠିଆ ଉଠିଛେ ବୋଲେ ଏନ୍ତା ଉପରକେ ବି ଜଣେକେ ଆସବା କି ନି କହ? ଉପରକେ ବି ଗୁଟେ ଦିଗ ଅଛେ, ଉପରକେ ଆର୍ ତାର୍ ତଲକେ ବି ଗୁଟେ ଦିଗ ଅଛେ କି ନି କହ? ମନେ କର ଇଟା ହେଲା ଆମର କ୍ୟାପ୍, କ୍ୟାପ୍ ଇ ମଝିତି ଅଛେ, କ୍ୟାପ୍‌ର ସିଧା ଅଛେ ଆମର, କ୍ୟାପ୍‌ର ସିଧା ମାନେ ଇ ବାଟେ ଅଛେ ଆମର କେନ୍ ଦିଗ? ଉତ୍ତର ଦିଗ। କ୍ୟାପ୍‌ର ଇ ବାଟେ ଅଛେ ଆମର କାଣା? ଦକ୍ଷିଣ ଦିଗ। କ୍ୟାପ୍‌ର ଇ ସାଇଡ୍‌ରେ କାଣା ଅଛେ ପିଲେ? ଇ ସାଇଡ୍‌ରେ ଅଛେ ଆମର ପୂର୍ବ ଦିଗ। ଆର୍ କ୍ୟାପ୍‌ର ଇ ସାଇଡ୍‌ରେ ଅଛେ କାଣା ଆମର? କ୍ୟାପ୍‌ର ଇ ସାଇଡ୍‌ରେ ଅଛେ ଆମର ପଶ୍ଚିମ ଦିଗ। ଲେକିନ୍ କ୍ୟାପ୍‌ର ଉପର ବାଟେ ବି ଗୁଟେ ଦିଗ ଅଛେ, ଆର୍ କ୍ୟାପ୍‌ର ତଲ୍ ବାଟେ ବି ଗୁଟେ ଦିଗ ଅଛେ। ତ ଟୋଟାଲ 10ଟା ହେଲା କି ନି? ତ ସେ କାଣା କରୁଥିଲେ ନା, ଯେନ୍ ଆମର ଦଶରଥ ଥିଲେ, ହେଲା, ଦଶରଥ ଯେନ୍ ଭଗବାନ ରାମର ଫାଦର, ସେ କାଣା କରୁଥିଲେ ନା, 10ଟା ଦିଗକେ ଏକା ସାଙ୍ଗେ ଗତି କରିକିନା ତାକର୍ ତୀର ଲକ୍ଷ୍ୟତି ସାଧନ କରିପାରୁଥିଲେ। ବୁଝିହେଲା ପିଲେ? ଇଟା ହେଲା ଆମର କୋଣର ଟୋଟାଲ, କୋଣ ଆରୁ ଦିଗର ଆମର ଟୋଟାଲ କନସେପ୍ଟ। ଇଟା ତମେ କେବେ ବି ନାଇଁ ଭୁଲବ, ଠିକ୍ ଅଛେ ପିଲେ? ଆର୍ ଆମେ ଦେଖୁଁ ନେକ୍ସଟ କାଣା ଅଛେ ଯେ। ନେକ୍ସଟ ଆସଲା ଆମର ଋତୁ ମାନକର୍ ବିଷୟରେ, ଠିକ୍ ଅଛେ? ଦେଖ, ଋତୁ। ଋତୁକେ ଇଂରାଜୀରେ କହେସନ୍ ସିଜନ୍, SEASON, season ମାନେ ଋତୁ। ପହେଲା ଆସଲା ଗ୍ରୀଷ୍ମ ଋତୁ, ବର୍ଷା ଋତୁ, ଶରତ ଋତୁ, ହେମନ୍ତ ଋତୁ, ଶୀତ ଋତୁ, ବସନ୍ତ ଋତୁ। ଇଟା ହେଲା ଆମର୍ ଛଅଟା ଋତୁ। ଦେଖ ପିଲେ, ଏକ ବର୍ଷରେ 12ଟା ମାସ୍ ରହେସି ଆର୍ ଛଅଟା ଋତୁ ରହେସି। ହେଲା, 12ଟା ମାସ୍, ଛଅଟା ଋତୁ। ଛଅଟା ଋତୁ ବୋଇଲେ ପ୍ରତି ଋତୁ 2 ମାସ୍‌ର। ହେଲା, ପ୍ରତି ଋତୁ କେତେ ମାସ୍? 2 ମାସ୍। 2 ମାସ୍‌କେ ମିଶିକିନା ଗୁଟେ ଋତୁ ବନୁଛେ ଆର୍ ଟୋଟାଲ 12ଟା ମାସ୍ ଗୁଟେ ବର୍ଷ ତି ରହୁଛେ। ହେଲା, ତ ଗ୍ରୀଷ୍ମ ଋତୁକେ ଇଂରାଜୀରେ କହେସନ୍ ସମର, SUMMER, ସମର। ହେଲା, ବର୍ଷା ଋତୁକେ କହେସନ୍ ଇଂରାଜୀରେ ରେନି, RAINY, rainy ମାନେ ବର୍ଷା ଋତୁ। ଶରତ ଋତୁକେ କହେସନ୍ ଅଟମ୍, AUTUMN, autumn ମାନେ ଶରତ ଋତୁ। ହେମନ୍ତ ଋତୁକେ କହେସନ୍ ଡିଉ, DEW, ଡିଉ ମାନେ ହେମନ୍ତ ଋତୁ। ଶୀତ ଋତୁ ହେଲା ୱିଣ୍ଟର, WINTER, winter ମାନେ ଶୀତ ଋତୁ। ବସନ୍ତ ଋତୁ କାଁଟା ପିଲେ? ସ୍ପ୍ରିଙ୍ଗ। ସ୍ପ୍ରିଙ୍ଗକେ କାଣା କହେସନ୍? ବସନ୍ତ ଋତୁ, SPRING, spring ମାନେ ବସନ୍ତ ଋତୁ। ଠିକ୍ ଅଛେ, ବୁଝଲ? ଇଟା ମୁଇଁ ଋତୁ ବିଷୟରେ କହିଦେଲି, ତମେ ସ୍ପେଲିଂ ମାନକେ ଟିକେ ଖାଲି ପ୍ରାକ୍ଟିସ୍ କର। ଗ୍ରୀଷ୍ମ ଋତୁ ସମର ସିଜନ୍, ବର୍ଷା ଋତୁ ରେନି ସିଜନ୍, ଶରତ ଋତୁ ଅଟମ୍ ସିଜନ୍, ହେମନ୍ତ ଋତୁ ଡିଉ ସିଜନ୍, ଶୀତ ଋତୁ ୱିଣ୍ଟର ସିଜନ୍, ବସନ୍ତ ଋତୁ ସ୍ପ୍ରିଙ୍ଗ ସିଜନ୍। ବୁଝିହେଲା? ଇଟା ଆମେ ଋତୁ ବିଷୟରେ ଜାନଲୁ। ସ୍ପେଲିଂ ମାନେ ତମେ ଭଲ୍ କିନା ପ୍ରାକ୍ଟିସ୍ କର। ତାପରେ ଆମେ ପଢ଼ମୁ ପିଲେ ଗ୍ରହ ମାନକର୍ ବିଷୟତି। କାଣା ପିଲେ? ଗ୍ରହ। ଗ୍ରହକେ ଇଂରାଜୀରେ କହେସନ୍ ପ୍ଲାନେଟ୍ସ। କାଣା କହେସନ୍ ପିଲେ? ଗ୍ରହ ଗୁଡ଼ିକ ପ୍ଲାନେଟ୍ସ। PLANETS, planets ମାନେ ଗ୍ରହ। ଦେଖ, ଟୋଟାଲ ଆମର ଆଠଟା ଗ୍ରହ ରହୁଛେ, ବୁଝିହେଲା? ଆଠଟା ଗ୍ରହ ନା କାଣା? ବୁଧ, ଶୁକ୍ର, ପୃଥିବୀ, ମଙ୍ଗଳ, ବୃହସ୍ପତି, ଶନି, ଅରୁଣ, ବରୁଣ। ଅରୁଣକେ ୟୁରେନସ୍ ବି କହେସନ୍। ଅରୁଣ, ବରୁଣ, ଇଟା ହେଇଗଲା ଆମର୍ ଆଠଟା ଗ୍ରହ। ବୁଧ ଗ୍ରହକେ ଆମେ କହେସୁଁ ମର୍କ୍ୟୁରୀ, ଶୁକ୍ର ଗ୍ରହକେ କହେସୁଁ ଭେନସ୍, ପୃଥିବୀକେ କହେସୁଁ ଆର୍ଥ, ମଙ୍ଗଳ ଗ୍ରହକେ କହେସୁଁ ମାର୍ସ, ବୃହସ୍ପତିକେ କହେସୁଁ ଜୁପିଟର, ଶନି ଗ୍ରହକେ କହେସୁଁ ଆମେ ସାଟର୍ନ, ଅରୁଣକେ ଆର୍ କାଣା କହେସନ୍? ୟୁରେନସ୍, ଆର୍ ଇଟାକେ ୟୁରେନସ୍ ଏଖାର୍ କହେସନ୍ ଇଂରାଜୀରେ, ବରୁଣକେ କହେସନ୍ ନେପଚ୍ୟୁନ୍। ବୁଝିହେଲା ପିଲେ? ସ୍ପେଲିଂ ଦେଖ ଏଇଛନ୍। ବୁଧ ଗ୍ରହର ନାଁ ହେଲା ମର୍କ୍ୟୁରୀ, MERCURY, mercury. ଶୁକ୍ର ଗ୍ରହର ନାଁ ହେଲା ଭେନସ୍, VENUS, VENUS, Venus. ପୃଥିବୀ ଗ୍ରହର ନାଁ ହେଲା ଆର୍ଥ, EARTH। ମଙ୍ଗଳ ଗ୍ରହର ନାଁ ହେଲା ମାର୍ସ, MARS। ବୃହସ୍ପତି ଗ୍ରହର ନାଁ ହେଲା ଜୁପିଟର, JUPITER, Jupiter. ଶନି ଗ୍ରହର ନାଁ ହେଲା ସାଟର୍ନ, SATURN, Saturn. ଅରୁଣକେ ୟୁରେନସ୍ ବି କହେସନ୍, ଇଂରାଜୀରେ ବି ୟୁରେନସ୍ ଏଖାର୍ କହେସନ୍। ତାର୍ ସ୍ପେଲିଂ ହେଲା URANUS, Uranus. ବରୁଣକେ କହେସନ୍ ନେପଚ୍ୟୁନ୍, NEPTUNE, Neptune ମାନେ ବରୁଣ ଗ୍ରହ। ଇଟା ଆମେ ପଢ଼ନୁ ଗ୍ରହ ମାନକର୍ ନାଁତି। ଗୁଟେ କୋଶ୍ଚିନ୍ କହୁଛେଁ ପିଲେ, କୋଶ୍ଚିନ୍ ଧ୍ୟାନ ସେ ଶୁନ। ଆମେ ଏତ୍କି ଯେନ୍ ଆଠଟା ଗ୍ରହ ଅଛେ, ଏତ୍କି ଆଠଟା ଗ୍ରହ ଭିତରେ ଆମର୍ ଗ୍ରହର ନାଁ ତମେ କମେଣ୍ଟ କର, ଠିକ୍ ହେଲା ପିଲେ? ମୁଇଁ କମେଣ୍ଟ ସେକ୍ସନ୍ ଚେକ୍ କରବି, କେନ୍ କେନ୍ କମେଣ୍ଟ କରୁଛ ଯେ ମୁଇଁ ଚେକ୍ କରବି, ହେଲା। ଦେଖ ପିଲେ, ଇଛନ୍ ଆସ୍ଲା ଆମର୍ ରାଶି ମାନକର୍ ନାଁ। ହେଲା, ଆମେ ଜାନିଛୁଁ ଯେ କିନି କେତେଟା ରାଶି ଅଛେ ଆମର୍? 12ଟା ରାଶି ଅଛେ। ମନେ ରଖ, କେତେଟା ରାଶି ଅଛେ? 12ଟା ରାଶି। ଇ 12ଟା ରାଶିର ନାଁ ଇଛନ୍ ଜାନମୁ, ଆର୍ ତାର୍ ଇଂରାଜୀରେ କାଣା କହେସନ୍ ସେଟା ବି ଆମେ ଇଛନ୍ ପଢ଼ମୁ, ଠିକ୍ ଅଛେ? ସ୍ପେଲିଂ ମାନେ ବି ମୁଇଁ ତମକେ ବତାବି। ଦେଖ, ରାଶି ମାନଙ୍କର ନାଁ। ପହେଲା ଆସ୍ଲା ମେଷ ରାଶି। ମେଷ ରାଶିକେ ଇଂରାଜୀରେ କହେସନ୍ ଏରିସ୍। କାଣା କହେସନ୍ ପିଲେ? ଏରିସ୍। ସ୍ପେଲିଂ ଦେଖ, ARIES, Eris ମାନେ ମେଷ ରାଶି। ତାପରେ ଆସ୍ଲା ପିଲେ ବୃଷ। ବୃଷ ରାଶିକେ କହେସନ୍ ଟରସ୍। କାଣା କହେସନ୍? ଟରସ୍, TAURUS। ତାପରେ ଆସ୍ଲା ପିଲେ ଆମର୍ ମିଥୁନ ରାଶି। ମିଥୁନ ରାଶିକେ କହେସନ୍ ଜେମିନାଇ। କାଣା କହେସନ୍ ପିଲେ? ଜେମିନାଇ। ସ୍ପେଲିଂ ଦେଖ, GEMINI, Gemini ମାନେ ମିଥୁନ ରାଶି, ଠିକ୍ ଅଛେ? ତାପରେ ଦେଖ ପିଲେ କର୍କଟ ରାଶି। କର୍କଟ ରାଶିକେ ଇଂରାଜୀରେ କହେସନ୍ କ୍ୟାନ୍ସର, CANCER, cancer ମାନେ କର୍କଟ ରାଶି। ତାପରେ ଆସ୍ଲା ପିଲେ ଆମର୍ ସିଂହ ରାଶି। ସିଂହ ରାଶିକେ ଇଂରାଜୀରେ କହେସନ୍ ଲିଓ। କାଣା କହେସନ୍? ଲିଓ। ଲିଓ ମାନେ ସିଂହ ରାଶି। ତାପରେ ଆସ୍ଲା ପିଲେ ଆମର୍ କନ୍ୟା। କନ୍ୟା ରାଶିକେ ଇଂରାଜୀରେ କହେସନ୍ ଭର୍ଗୋ। କାଣା କହେସନ୍? ଭର୍ଗୋ। ସ୍ପେଲିଂ ହେଲା VIRGO, ଭର୍ଗୋ ମାନେ କନ୍ୟା ରାଶି। ତାପରେ ଦେଖ ପିଲେ ଆମର୍ ତୁଲା ରାଶି। ତୁଲା ରାଶିକେ ଇଂରାଜୀରେ କହେସନ୍ ଲିବ୍ରା, LIBRA, Libra ମାନେ ତୁଲା ରାଶି। ନେକ୍ସଟ ଆମର୍ ବିଛା ରାଶି। ବିଛା ରାଶିକେ କହେସନ୍ ସ୍କର୍ପିଓ। ସ୍କର୍ପିଓ ମାନେ ବିଛା ରାଶି। ସ୍ପେଲିଂ ଦେଖ, SCORPIO, Scorpio. ତାପରେ ଆସ୍ଲା ଆମର୍ ଧନୁ ରାଶି। ଧନୁ ରାଶିକେ କହେସନ୍ ଇଂରାଜୀରେ ସଜେଟେରିଅସ୍। କାଣା କହେସନ୍? ସଜେଟେରିୟସ୍। ସଜେଟେରିୟସ୍ ମାନେ ଧନୁ ରାଶି। ସ୍ପେଲିଂ ଦେଖ, SAGITTARIUS, ହେଲା, ସଜେଟେରିୟସ୍। ତାପରେ ଆସ୍ଲା ପିଲେ ମକର ରାଶି। ମକରକେ କହେସନ୍ କ୍ୟାପ୍ରିକର୍ନ। କାଣା ପିଲେ? କ୍ୟାପ୍ରିକର୍ନ। ଲାଷ୍ଟକେ ଟିକେ ନ ଉଚ୍ଚାରଣ ହେବା। ସ୍ପେଲିଂ ଦେଖ, CAP, କ୍ୟାପ୍ରି, CAPRI, କ୍ୟାପ୍ରିକର୍ନ, CORN, CAPRICORN, କ୍ୟାପ୍ରିକର୍ନ ମାନେ ମକର ରାଶି। ତାପରେ ଆସ୍ଲା ପିଲେ ଆମର୍ କୁମ୍ଭ ରାଶି। କୁମ୍ଭ ରାଶିକେ କାଣା କହେସନ୍? ଆକ୍ୱାରିୟସ୍ କହେସନ୍। କାଣା? ଆକ୍ୱାରିୟସ୍, AQUARIUS, ଆକ୍ୱାରିୟସ୍। ତାପରେ ଆସ୍ଲା ପିଲେ ଆମର୍ ମୀନ ରାଶି। ମୀନ ରାଶିକେ ଇଂରାଜୀରେ କହେସନ୍ ପାଇସିସ୍, PISCES, ପାଇସିସ୍ ମାନେ ମୀନ ରାଶି। ଦେଖ, କାଣା ହେଲା ନା ଇନ ଆମେ ରାଶିମାନଙ୍କର୍ ନାଁ ପଢ଼ନୁ, ଓଡ଼ିଆର ନାଁ ପଢ଼ନୁ, ଇଂରାଜୀର ନାଁ ପଢ଼ନୁ, କେନ୍ତିକିନା ପଢ଼ସନ୍ ସେଟା ବି ମୁଇଁ ତମକେ କହେଲି, ସ୍ପେଲିଂ ମାନେ ବି କହେଲି। ତମେ ଇଛନ୍ ଗୁଟେ କ୍ୱେଶ୍ଚିନ୍ କହୁଛେଁ ତମକେ, ତମେ କମେଣ୍ଟ କର ଯେ ତମେ କେନ୍ ରାଶିକେ ବିଲଙ୍ଗ କରସ, ବୋଲେ ତମର ରାଶିର ନାଁ କମେଣ୍ଟ ସେକ୍ସନରେ କମେଣ୍ଟ କର। ହେଲା, ନାଇଁ ଜାନ ବୋଲେ ଘରେ ପଚାରିକିନା କହ, ନି ହେଲେ ଇଣ୍ଟରନେଟ୍ରେ ଚେକ୍ କରିକିନା କହ। ତମର ରାଶିର ନାଁ କମେଣ୍ଟ କର, ମୁଇଁ ଚେକ୍ କରମି। ଠିକ୍ ଅଛି ପିଲେ, ଆଜିର୍ କ୍ଲାସ୍ରେ ଆମେ ଏତେ ଜିନିଷ୍ ପଢ଼ନୁ। ନେକ୍ସଟ କ୍ଲାସ୍ ଆରୁ ଭଲ୍ ଭଲ୍ କ୍ଲାସ୍ ହେବାକେ ଯାଉଛେ, ସେନ ବି ଆମେ ଆରୁ ବହୁତ ଜିନିଷ୍ ମାନେ ପଢ଼ମୁ। ତମେ ଖାଲି ଟିକେ ଭଲକିନା ପ୍ରାକ୍ଟିସ୍ କର, ଆଉ କିଛି ନାଇଁ। ଠିକ୍ ଅଛି ପିଲେ, thank you.